ହ୍ୟାଲୋ। ହଁ, ପଛେ ଟିକେ କଲ୍ କରୁଛେଁ, କ୍ଲାସ୍‌ରେ ଅଛେଁ ତ। କେନ୍ କ୍ଲାସ୍ ଯାଉଛୁ ବେ ତୁଇ? କମ୍ପ୍ୟୁଟର କ୍ଲାସ୍ ଆଇଛେଁ, ପଛେ ଟିକେ କଲ୍ କରୁଛେଁ। ସାର୍ ଅଛନ୍, ସାର୍ ଅଛନ୍, ପଛେ ଟିକେ। କ୍ରସ୍ ସାଙ୍ଗେ କମ୍ପ୍ୟୁଟର କ୍ଲାସ୍ ଅଛି କେଁ ତୋର? ଆଁ? ଫାଲତୁ କଥା ନାଇଁ ଲାଗো, ସାର୍ ଅଛନ୍, ସାର୍ ଅଛନ୍, ସାର୍ ଅଛନ୍, ସାର୍ ଅଛନ୍, ସାର୍ ଅଛନ୍, ସାର୍ ଅଛନ୍, ସାର୍ ଅଛନ୍। ବୁଝଲୁ? ସାର୍ ଅଛନ୍, ଫୋନ୍ କାଟୁଛେଁ, ବାଏ। ଆରେ କ୍ଲାସ୍‌ରେ ଅଛେଁ କହିଲି ପରେ, କାଁ ଥିଲେ ମତେ ଡିଷ୍ଟର୍ବ କରୁଛ? ଏ କୁକୁର! ତୋର ବୁଆ ସାଙ୍ଗେ ଅଛୁ, ସାର୍ ସାଙ୍ଗେ ଅଛେଁ, କ୍ଲାସ୍ ଚାଲିଛେ। ସାର୍ ସାଙ୍ଗେ ନିନ, କ୍ଲାସ୍ ଚାଲିଛେ, ସାର୍ ଅଛନ୍ କହିଲି। ବଡ ବାପା କ୍ଲାସ୍ ଚାଲିଛେ, ସାଲା ମାରମି ଥାପଡ ଯେ। ତୋର କ୍ରସ୍ ସାଙ୍ଗେ ରଙ୍ଗାରଙ୍ଗ କାର୍ଯ୍ୟକ୍ରମ କରୁଛୁ ଆର୍ କ୍ଲାସ୍ ଚାଲିଛେ। ମାରମି ଥାପଡେ। ପାର୍କ ଥି କ୍ଲାସ୍ କରସୁ କାଏଁ? ହେଁ? କମ୍ପ୍ୟୁଟର କ୍ଲାସ୍ ପାର୍କ ଥି ହେସି କ୍ରସ୍ ସାଙ୍ଗେ? କିଏ କହେ? ମୁଇଁ ପାର୍କ କେ ନୁ ଆଇଛେ ୟାର। ଚୁପ୍। ହ୍ୟାଲୋ। ମୁଇଁ ପାର୍କ ନି ଆସିନି, କ୍ଲାସ୍ ହେଇଛେ, କ୍ଲାସ୍। କାଣା କ୍ଲାସ୍ ହେଇଛୁ ବେ? ଠକୁଛୁ ମତେ। ହେଁ? ସାଲା ଚମନ ଚୁତିଆ ଭାବଲୁ କେଁ? ମାରବି ନା ଥାପଡ, ବୁଝଲୁ? ଶୁଣ, ମତେ ସିଝି ଯିବୁ। ହେଁ? ମତେ ଠକୁଛୁ? କୁତ୍ତା କାହିଁ? ନି ଠକବାର୍, ସତେ, ସତେ କସମ ସେ ମୁଇଁ କ୍ଲାସ୍‌ରେ ଅଛେଁ। ଏ କୁକୁର, ଚୁପ୍। ହଁ ସାର୍, ହଁ, ହଁ, ଠିକ୍ ଅଛେ। ରଖୁଛେ, ରଖୁଛେ। କାଣା ସାର୍? ଆର୍ ହଇରାଣ କରିଦଉଛେ। ଆରେ କାଣା ହଉଛେ ତ, ମୁଇଁ କେତେ ବୁଝି ନି ପାରବାର୍ କ୍ଲାସ୍। ସତରେ ହଉଛେ ସାଲା। ଚୁପ୍। ଶୁନ, ମୁଇଁ କ୍ଲାସ୍ ନୁ ବାହାରି କରି କଲ୍ ତୁ ଭିଡିଓ କଲ୍ କର, ଏବେ ଭିଡିଓ କଲ୍, ଏବେ ଭିଡିଓ କଲ୍। ଭିଡିଓ କଲ୍ ନି କରି। ବେ ଚୁପ୍, ମୁଇଁ ତୋର କଥା କିଛି ନି, ଏବେ ଭିଡିଓ କଲ୍ କରବୁ ମାନେ କରବୁ। 15 ମିନିଟ୍ ଛାଡି କରି କରୁଛେଁ। ବେ କୁକୁର, ଚୁପ୍। 15 ମିନିଟ୍ ଛାଡିକିରି କାଣା ବେ? ମାନେ ପଲେଇ ଯିବୁ ଆର୍ କରବୁ, ହେଁ? ଭକୁଆ ଭାବଲୁ ମତେ? ଶୁନ, ଟିକେ ପ୍ରାକ୍ଟିକାଲ ଚାଲିଛେ। ତୋର ବୁଆର ଗନ୍ ତତେ ଚଲେଇ ଦେମି, ବୁଝଲୁ କି ନି? ମୋର୍ ସାଙ୍ଗେ ବେ ଟକ୍ସିକ ଗର୍ଲଫ୍ରେଣ୍ଡ, ଟକ୍ସିକ ବୟଫ୍ରେଣ୍ଡ କେ ନାଇଁ ଚିହ୍ନୁ ତାଲି, ବୁଝଲୁ? ତୋର ଖୁପଡି ଉଦଳେଇ ଦେମି। ହେଁ, ଯେ ପିଲାମାନଙ୍କର ସାଙ୍ଗେ ବୁଲାବୁଲି ତୋର ଚାଲିଛି, ତୋର କ୍ରସ୍ ଫ୍ରସ୍ ମାନଙ୍କର ସାଙ୍ଗେ ବୁଲି ବୁଲା ଯାଉଛୁ, ଗୁପଚୁପ ଫୁପଚୁପ ଖାବି, ତୋତେ କାଣା ବେ, ତୋତେ କି ମୋମୋସ୍ ଥି କମି କରିଛେ କେବେ? ତୋତେ ଗୁପଚୁପ ଥି କମି କରିଛେ କେବେ? କି ମୋମୋସ୍ ଥି କମି କରିଛେ? ହେଁ? କି ଦୋସା ନି ଖୁଏ ତୋତେ, କି ତୋତେ ପିଜ୍ଜା ନି ଖୁଏ, ବର୍ଗର ନି ଖୁଏ, କି ତୋତେ ମୁଇଁ କାଣା ନି କରେ ବେ, ତୋର ଲାଗି କାଣା ନି କରେ, ହାରାମି? ଆରେ ଶୁନ। ମୋର୍ ଖଲି ଥି ଖାଇକରି ମୋର୍ ପତର ଥି ହଗୁଛୁ। ହଗବାର ଷ୍ଟାର୍ଟ ନି କରେ, ଚୁପ୍ ରହ, ମୁଇଁ କ୍ଲାସ୍। ଚୁପ୍, ପାଟି ବନ୍ଦ, ବେଶୀ କଥାବାର୍ତ୍ତା ନାଇଁ, ବୁଝଲୁ? ଅପେରା ଚାଲିଛେ କେଁ ଇନ? ହଁ। ଶୁନ।